ଏ ଦେଖ ଆଏଲା ରେ, ଆଏଲା ରେ, ଦେଖି ଲୁଟି ନେମା ମଜାରେ, ହସୁଥିମା, ମଜା ନେମା, କମେଡି ହଙ୍ଗାମାରେ। ଢାଲୁ କମେଡି, ଢାଲୁ କମେଡି। ମୋର୍ ମୁଡ୍ ଖରାପ ହେଇଗଲାନ ରେ ବା, ମୋର୍ ମୁଡ୍ ଖରାପ ହେଇଗଲାନ। କେନ୍ତା କର୍ମା ବାବା ଇଥି? ଆଲେଖ ନିରଞ୍ଜନ। ହେମାଲ ହେଇଯିବ। ହେମାଲ ନି, ମତେ ଫେର୍ ଲାଗଲା। ହେଁ? ମତେ ଲାଗଲା, ମୁଇଁ ଆଉଛେଁ ଟିକେ। ଆଲେଖ ନିରଞ୍ଜନ। ହେମାଲ ହେଇଯିବ। 34 ନମ୍ବର। ବାର ଏନ୍ତା ଯିବାର ଆଏବାର ଥି ମୁଇଁ ଫସି ଯିବି। ଏଖେନ୍ ଯଦି କିଏ ଗୁଟେ ପଲେଇ ଆଏଲା ହେଲେ କେନ୍ତା କରବ? ହେଁ? ଗଲେ ତ ଗଲେ, ସେ ଠେକନା କେନି ନେଇକିରି ପଲେଇ ଗଲେ। ଗଡୁ ଛତା ପଏତା କିଛି ନି ନ, ମରି ଯିବାରେ ଗୋ ବୁଆ। ଏଖେନ୍ କିଏ ଗୁଟେ ଆଏଲେ ମୁଇଁ କାଣା କରବି? ଦେଖ, ଆଜ୍ 2 ନମ୍ବର ଦିନେ, ହଁ। କାଲି କିଛି ବିଜନେସ୍ ନି। ଆର୍ ପାଏନ୍ ବୋତଲ କେ ତୁଇ ହିସାବ ଥି ରଖି। କେତେ ବି କାମ। ହେଲା? ବୋଲେ ମୁଇଁ ଧ୍ୟାନ ଥି ଯାଉଛେଁ। ଯ। ଆଲେଖ ନିରଞ୍ଜନ। ବାବା ଗଡୁ। ମରିଗଲା ଗା, ଇଟା ତୁଇ ହେଲେ ରଖିଥା। ଯେହେନେ ଉଲାସୁଁ। ଆଲେଖ ନିରଞ୍ଜନ। ହେମାଲ ହେଇଯିବ। ବାବା, ସେ କାଏଲ୍ ଆସିଥିଲା ଲୋକ୍ ଆଉଛେ। ସେ ଟିଫିନ୍ ବାଲା? ଟିଫିନ୍ ବାଲା। ଟିଫିନ୍ କେ ଧରିଛେ କି ନି ରେ? ପଏସା ଦେବା ଲାଗି ରହିଛେ। ପଏସା ଦେବା। ଧ୍ୟାନ ଥି ଯ, ଧ୍ୟାନ ଥି ଯ, ପଏସା ଦେବା। ଟିକେ ଏକା କର୍ମା ହେ। ହଁ, ହଁ। ବାବା ଜୁହାର। ବାବା। ହଁ, ହଁ। ବାବା। ବାବା। ଆଲେଖ ନିରଞ୍ଜନ। ହେମାଲ ହେଇଯିବ। ଆଉ ବାବା, ପୁରା ଖୁସ୍ ଜନା ପଡୁଛୁ। ହଁ। ଆଚ୍ଛା ବାବା, ତୁଇ କହେଲି ତ ଆପ୍ଲାଏ କରିଛୁ? କରଲି ବାବା। ହଁ, ତ ସବୁ ଠିକ୍ ହେଇଥିବା ନା ଆଉ। ଦୁର୍ଗା କାଲି ଲେଖେ ଚଢ଼ି ବସଲା ଉପରେ। ବାବା ଚଷମା, ଡାଇଗ୍ରାମ ଫେର୍ ବତାବା, ଚଷମା। ହଁ, କେନ୍ତା କହ ବାବା, କହ। ପ୍ରଶଂସା କଲି ତୋର କନିଆର ତ? ହଁ, କରଲି। ହଁ, ତ ଅତି ଉତ୍ତମ। ସୁନ୍ଦର ନାରୀ ପାଇଛୁ। ହଁ। ତୋର ଭାଗ୍ୟ ବହୁତ ବଢ଼ିଆ ଜଲୁଛେ, ରିଫ୍ଲେକ୍ସନ ଆସୁଛେ ଏଥି। କାହିର ବାବା? କେନ୍ତା? ପିଟି ଦେଲା ଯେ, ପିଟି ଦେଲା ଯେ, କେତନି କେତେ ପ୍ରଶଂସା କରଲି କି? କାଏଁ ଥିଲା କି ବୋ ସେଟା? ଏ ବୁଆ, 10 ବରଷ ହେଲାନ ତୁମେ ପ୍ରଶଂସା କର ନୁହେଁ ମୋର୍ ଖାନାର। ଆଉ କାଏଲ୍ କା ହେ ପଡ଼ୋଶୀ ଘରନୁ ଆନିକରି ଦେଇଥିଲି ବୋଲିକରି ପ୍ରଶଂସା କରୁଛ, ତାର୍ ସାଙ୍ଗେ ବସିଛ କହେଲା ଆଉ ମତେ ପିଟିଛେ। ଭୁଲ୍ ଅଛେ ରେ ବାବା। ଇ ବୁଆ। ତୋର ଭୁଲ୍ ଅଛେ। ତୁଇ ଖାଇବାର ଆଗନୁ ପଚରାବାର କଥା କିଏ ରାନ୍ଧିଛେ ଏଟା। ବେଶ। ପାଖର ଘରର ଲୋକନୁ ମାଗି ଆନିଥିଲା ଏଟା, ତୁଇ ଯଦି ପ୍ରଶଂସା କରବୁ ବୋଲେ ମାର୍ ତତେ ନି ମିଲବା। ତୁମେ ତ କହେଲ ବାବା। ହେ ଯେ ମୁଇଁ ଇଟା ନି କହେ ଯେ ଅଲଗା କାହାନୁ ମାଗି ଆନିଥିଲେ ହେଟା ବି ପ୍ରଶଂସା କରିଦେବୁ। ବାବା, ଯାହା ଜନା ପଡୁଛେ, ପୁରା ହେମାଲ ହେଇଯାଇଛେ। ହେମାଲ କାଁ, ପୁରା କାକର ହେଇଗଲାନ ଇଏ। ଉପାୟ ବତା ବାବା। ଉପାୟ ବତା। ଆଚ୍ଛା, ତୋର ହାତ ଟିକେ ଦେଖା। ପଏସା ଧରିଛେ କି ନି ଯେ ପହେଲା। ନା, ନା, ବାବୁ, ଆମର ଡାଇଗ୍ରାମ ଫେଲ୍ ହେଇଯାଉଛେ। ପଏସା। ଦେଖ, ଅଲେଖ ନିରଞ୍ଜନ। ହେମାଲ ହେଇଯିବ, ହେମାଲ ହେଇଯିବ। ସୁନାର ମୁଦିଟା ଭଲ ଲାଗୁଛେ। ରେଖା ଭଲ ଅଛେ କହୁଛେ? ହଁ। ହଁ। ରେ, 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 ରେ। ଘୋର ବିପଦ! ଆରେ? ବିପଦ! ଆଉ? ଡେଞ୍ଜର! ଏ ବୁଆ। ମାନେ 40 ବରଷ ତକ୍ ତୋର ଖାଲି ଦୁଃଖ ଅଛେ। ହଁ। ଖାଲି ଦୁଃଖ ହିଁ ଦୁଃଖ ହେ। ଆଉ କହ। ଆର୍ ତ କିଛି ନି ଦିଶବାର ରେ, ମେଟି। ବେଲେ ମୁଇଁ ଯାଉଛେଁ ବାବା, ତୁମର ନେ ମୋର୍ ନି ନ କିଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଯାଉଛେଁ, ପଲେଇ ଆଏବା ପରି ମୋର୍ ପଛ୍ ପଛ୍ କହୁଥିଲା ଜାତକ ଦେଖାବି କହି କରି। ମାନେ ସ୍ୱୟଂ ଦୁର୍ଗାର ଆବିର୍ଭାବ ହେ। ମରିଗଲା। କାଲି ମା ଆସିଯିବେ ଏଛେନ୍। କାଲି ମା ଆସିଯିବେ ପୁରା ଗେଟଅପ୍ ନେ। ବାବା, ତମେ ବି ଭକୁଆ ହୋ। ତୁଇ ଭାବ, ଯଦି ତାକେ କେନ୍ ରେଟ୍‌ର ମାଡ଼ ପଡୁଛେ, ଯଦି ଇନେ ଆସିକିରି କାଣା ଯଦି ଜାନି ଜୁନା ପକାଲା। ତମେ ବି, ହାତେ ହେଟା ସୁନାର ମୁଦିଟା ଲଗେଇଥିଲା, ହେଟାକେ ଖୁଲି ପକେଇଥିତା। ହଁ, ସେଥି ଆଏ ତ। କେତେ ଆଟେ ମାର୍ ଖାଇଛେ। ହଁ। ତାର୍ କନିଆ ହେବାର ଅଛେ, ମାନେ ସ୍ୱୟଂ ଚଣ୍ଡୀ ମା କାଲୀ ଏ। ବାବା ଜୁହାର। ବାବା, ଇଏ ଆସିଛେ ଦେଖ। ଅଲେଖ ନିରଞ୍ଜନ। ହେମାଲ ହେଇଯିବ। କେନ୍ତା ରେ? କେନ୍ତା ଆସବାର ହେଲା ଭକ୍ତିନୀ? ବାବା। ହଁ। ମୋର୍ ବୈବାହିକ ଜୀବନଟା ବହୁତ ଦୁଃଖେ ଚାଲିଛେ ବାବା। ଆଚ୍ଛା, ପହଲା କଥା ବସେଇ ଦଉ। ହଁ, ବସ, ବସ, ବସ। ହଁ। ମୋର୍ ପାଖେ ବସ। ବସ, ବସ, ମାରିଦେବି। ଚେଲା ଶିଷ୍ୟ। ଆଚ୍ଛା, ତୁଇ ମିଟୁକେ ତୁଇ ବସା, ମଇନାକେ ମୁଇଁ ବସା। କାଁ ବଏଲା ବାବା? କିଛି ନି, ମିଟୁକେ ଇଆଡ଼େ ବସା କହ। ମିଟୁକେ ମୁଇଁ ବସାବି। ହଁ, ମାନେ ବସିକିରି ଆମର ଜାତକ ଦେଖବାର ଫେସିଲିଟି ଅଛି। ମଇନାକେ ତମେ। ନାଇଁ, ଦିଅ, ଦିଅ। ମିଟୁକେ ଦିଅ କହୁଛେ। ବସ, ବସ ମା, ବସ। ଆସ, ବସ, ଆସ। ଆରେ, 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 ଟିକେ ରହ ଭକ୍ତିନୀ, ଟିକେ ରହ। ହଁ। ବସବା ଦେ ନ ବୁଆ, ଇଟା କେ। ତ କାଏଁ ଥି ଲଗେଇ ଦେଇଛୁ ଯେ? ଟିକେ, ଟିକେ। ଗୁରୁ ଶିଷ୍ୟର ଭାବ ପ୍ରେମ। ଟିକେ, ଟିକେ ରହ ଭକ୍ତି। ଦେ ନ ବୁଆ, ଇଟା। ଇ ବାଡ଼ି ଠେଙ୍ଗା କେ। ଆଚ୍ଛା, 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 ବସ। ଇଟା ମୁଇଁ କାଁ କରବି? ତୁଇ ଜାଣେ କରୁଛୁ କର ନା। ଆଚ୍ଛା, ବସ। କିଛି କଥା। ଜାଗା ହଉଛେ କି ନି ଯେ ଦେଖ, ନାଇଁ ହେଲେ ଇଆଡ଼େ ପଲେଇ ଆସ। ବସ, କିଛି ନାଇଁ, ବସି। ଇଦି ପଲେଇ ଆସ। ହଁ। ମୋର୍ ହାତ୍ ଟିକେ ଦେଖିଦିଅ। ସିଓର ଦେଖ। ଅତି ସୁନ୍ଦର। ରେଖା ମାନେ ଡୋଗ ଡୋଗ ଦିଶୁଛେ। ହଁ ନା ବାବୁ, ମୁଇଁ ବି ଦେଖିପାରୁଛେ। ଏ ବାବା। ହଁ। ଏନ୍ତା କାଁ ଘିଚୁଛ? କିଛି ନି ଭକ୍ତିନୀ, ତା ଟ୍ରେନିଂ ପିରିୟଡ଼ ଏ। ତ ସେ ଟିକେ ଘିଚି ହଉଛେ, ଏତକା ଜାନବି କହି। ହଁ, ହଁ। ହଁ। ତୁମର ରେଖା ପୁରା HD quality ଥି ଡୋଗ ଡୋଗ ଦିଶୁଛେ। ହଁ। ସତେ କେ? ହଁ, ହଁ। ଆଚ୍ଛା, ତୁମର ଘଏତାର ବହୁତ ମନ ଦୁଃଖ ରହୁଛେ ସବୁବେଲେ? ରହୁଛେ ନା? ହଁ, ରହୁଛେ ନା ଆଉ। ଆଚ୍ଛା। ଲକ୍ଷ୍ମୀବତୀ, ଧନବତୀ। ଓ ନୋ! What a ରେଖା! ଏନ୍ତା କେବେ ନି ଦେଖିଥିଲି। ସତେ? ହଁ। ଆମେ ତ ଦେଖୁ। ହଁ ନା ବୋ। ମତେ ହେଲେ ଟିକେ ଦେଖି। ବାପରେ। ଗୁରୁ ଭକ୍ତିର ବାପରେ। ମୁଇଁ କେତେ କଷ୍ଟ କରବି କହିକିରି ମୋର୍ ଭକ୍ତ ମାଡ଼ି ବସୁଛି। ଖରାପ ଭାବ, ବୁଝିଲ? ସବୁ ଠିକ୍ ଠାକ୍ ଅଛେ। ଏ ବାବା, କାଁ ରସ ଦେଇଦେଲା ବୋ ବୁଆ? ମୋର୍ ମୁଡ୍ ଖରାପ ହେଇଗଲା। ଆମେ କାଣା କିଛି। ଆଚ୍ଛା, ସବୁ ଠିକ୍ ଅଛେ। ହଁ। ବାକି ସବୁ ଠିକ୍ ଅଛେ। ହଁ। ମସ୍ତ। ସତେ କେ ବାବା? ଏକ ନମ୍ବର। ଏ ବାବା, ଶୁନ ତ। ହଁ। ମୋର୍ ଭୁଜନି ହାତ ଖୁଜଉଛେ। ଆଚ୍ଛା, ପଛେ ଖୁଜା ଖୁଜି କଥା କହବା, ପହଲା ଭଲସେ ବସି ଯା ତ। ହଁ। ଭକ୍ତିରେ କଷ୍ଟ ପାଇବା। ହଁ। ମୁଇଁ ଛାଡ଼ିଦେବି ମୋର୍ ଜାଗା, ବାବା। ହଁ, ହଁ। ହଁ। ନାଇଁ, ଇଦି ଆସ ନାଇଁ ହେଲେ। ହଁ। ଏ ମିଟୁକେ ସମ୍ଭଲା, ମଇନାଟା ମୋର୍ ଭାଗ। ବାବା, ହଁ। ମୋର୍ ଗୋଡ଼ ମାନେ ବି ଖୁଜଉଛେ। ଆଚ୍ଛା, ପହଲା କାଣା ଖୁଜଉଛେ କହଲ? ପହଲା ମୋର୍ ଭୁଜନି ହାତ ଖୁଜା। ଭୁଜନି ହାତ? ହଁ। ଓହୋ। କେନ୍ତା? ପୁରା ଧନ, ଧନ, ଧନ ପାଇବ ତମେ। ମାନେ ଧନ, ଧନ ଥି ତୁମର ଘର। ବାବା। ସତେ କେଁ? ସାରା ଧନ ଏ କି ମାର ଖାଇବାର ଅଛି ଯେ ତୁମର। ତୁଇ ମାର ଖୁଏଇ ସାରି ଦେବୁ। ଏ ବାବା। ହଁ, ହଁ। ଫେର୍ ମୋର୍ ଡେବ୍ରି ହାତ ଖୁଜଉଛେ। ଓହୋ, ଓହୋ, ଡେବ୍ରି ବି ଖୁଜାଲାନ। ମାନେ, ହଁ, ଇଟା ତ ଆହୁରି ଧନ ପାଇବ। ବାବା, ମୋର୍ ଡେବ୍ରି ଗୋଡ଼ଟା ବି ଖୁଜଉଛେ। ଆରେ, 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 ଡେବ୍ରି ଗୋଡ଼ ବି ଖୁଜାଲାନ। ପଦଯାତ୍ରା। ହଁ, ହଁ, ପଦଯାତ୍ରା ଅଛେ। ସାରା ଓଡ଼ିଶାକେ ତୁଇ ଆର୍ ତୋର୍ ବର୍ ପୁରା ଚାଲି ଚାଲି ବୁଲବ। ବାବା। ହଁ। ମୋର୍ ଭୁଜନି ଗୋଡ଼ଟା ବି ଖୁଜଉଛେ ଗୋ। ଅଲେଖ ନିରଞ୍ଜନ, ଭୁଜନି ଗୋଡ଼ ବି ଖୁଜାଲାନ। ହେମାଲ ହେଇଯିବ। ହେମାଲ ନି, ପଦଯାତ୍ରା, ଡବଲ ପଦଯାତ୍ରା। ସାରା ଭାରତ ବର୍ଷକେ ବୁଲବ ତୋର୍ ବର୍ ଆର୍ ତୁଇ। ହଁ। ହେଲେ ଗୋଡ଼, ଦୁହି ଗୋଡ଼ ଖୁଜଉଛେ ମାନେ। ଯେ ବାବା, ପଦଯାତ୍ରା ଅଛେ କି ହେଟା ଲାତ ମାରବା ଯେ ଦେଖ। ତୁଇ ଗୋଟେ କଥା, ତୁଇ ଭେଳା ମାର ଖୁଆଇଦେବୁ। ଗୁରୁ ଶିଷ୍ୟର ଭାବ ପ୍ରେମ। ଯେ ବାବା। ହଁ। ମୋର୍ ପିଠଟା ବି ଖୁଜଉଛେ। ତୋର୍ ପିଠ ଖୁଜଉଛେ? ପିଠ ଖୁଜଉଛେ? ସତେ। ମୋର୍ ଶାସ୍ତ୍ର ଥି ହାତ ଖୁଜାବାର ତକ୍ ଥିଲା। ହଁ। ଇତାର୍ ଗୋଡ଼ ବି ଖୁଜାଲା, ମ୍ୟାନେଜ କରଲି। ହଁ। ଇତାର୍ ଦେହ ବି ଖୁଜେଇ ବସଲାନ। ଛାଡ଼ ତ, ମତେ ଛାଡ଼, ମୁଁ ହଁ, ଛାଡ଼, ଛାଡ଼, ଖୁଜରି ହେଇଯାଉଛେ। ଖୁଜରି ଖୁଜରା ହେଇଗଲା। ଆଚ୍ଛା, ଭକ୍ତିନୀ। ହଁ, ବାବା। ତମେ କେତେ ଦିନ ଗଧା ବୁଡ଼ା ନି କରି ମତେ କହ ତ? ହଁ। 5 ଦିନ ହେଲା। ହଁ? 5 ଦିନ ନି ଗାଧି? ହଁ, ବାବା। 5 ଦିନ? ରେ ବୁଆ, ହେଥି ତ ପହଲା ଯେ ଗଧା ବୁଡ଼ା କର ଗନ୍ଧୁଛେ, ହେଥିର୍ ଖୁଜରି ଏ। ମୁଇଁ ଯେ ତାକେ ପଦଯାତ୍ରା, ଧନବତୀ, ନାଗାବତୀ କରିଦେଲି ନ ସେ ଆଡ଼େ। ତମର ଯୋ ଗଧା ବୁଡ଼ା କର ଜମା, ଯୋ। ମୁଇଁ ନି ଜାନିକରି ହେତେ ବେଲୁ ଚିପକି ଯାଇଥିଲି ରେ। ଗୁରୁ ଚେଲାର ଭାବ। ଆଚ୍ଛା, ସୁନ୍ଦରୀ, ଚ୍ୟାନେଲ କେ ଦି ପଡ଼ିଗଲା। ଆଚ୍ଛା, ଭକ୍ତିନୀ। ହଁ, ବାବା। ତମର ହାତରେ କାଣା ଅଛେ? ଇଟା ମୋର୍ ହଜବେଣ୍ଡର ଜାତକ। ମାନେ ଘଏତା? ହଏ। ମାନେ ବର୍। ମାନେ ସ୍ୱାମୀ? ହଏ। ମାନେ ଆମର ତାପନେ। ଓହୋ, ମାନେ ତମର ଅପନେ? ହଏ। କିଛି କଥା ନାଇଁ। କେନ୍ କାରଣ? କିଛି ନି, କିଛି ନି ଭକ୍ତିନି, ଆମେ ଦେଖି ଦେଖ। ଓହ, କେନ୍ତା? କାଁ ହେଲା ବାବା? କିଛି ନି, କିଛି ନି ଭକ୍ତିନି, ତମେ ଧୈର୍ଯ୍ୟ ଧର। ଓହ। ଅଲେଖ ନିରଞ୍ଜନ। ହେମାଲ ହେଇଯିବ। ପୁରା ଛିନ୍ଦଲ ବାନ୍ଦଲ ବୁପା ହେଇଯିଛେ। କାଁ ହେଲା ବାବା? ଅକାଲ ମୃତ୍ୟୁ, ସ୍ୱାମୀର ଅକାଲ ମୃତ୍ୟୁ ଅଛେ, ରକ୍ତାକ୍ତ ମୃତ୍ୟୁ, ମାନେ ପନଖିର ବ୍ୟବହାର ହେଇପାରେ। ଇନେ ଆହୁରି ବି ଦିଶୁଛେ ଯେ ବୁଢ଼ିଆ ଟଙ୍ଗେର ତକ୍ ବି ଲାଗିଯିବା। ଅକାଲ ମୃତ୍ୟୁ। ହେମାଲ ହେଇଗଲେ। ଭଗବାନ କରୁ ସବୁଦିନ ଲାଗି ତ ଶୀତ। ବଢ଼ିଆ ଲାଗୁଛେ। କିଏ ଗୁଟେ ଆଇଲା କହିଲେ ହମକେ ହେମାଲ କରିଦେବା। ତୁଇ ଦେଖୁଥା, ମୁଁ ଅଲେଖ ନିରଞ୍ଜନ କହିଦଉଛେ। ଏନ୍ତା ଭକ୍ତିନୀ ମାନେ ଆସିକରି ଡେଲି ବେହୋସ ହେତେ। ଇନେ ଥାଉ ନି ଥାଉ କହିଦେଲେ ଗଲା। ଯା। କିଏ ଗୁଟେ ପଲେଇ ଆଇଲେ ବିପଦ ହେଇଯିବା। ବିପଦ ହେଇଯିବା, ଜଲଦି ଦେଖ। ଅଲେଖ ନିରଞ୍ଜନ। ହେମାଲ ହେଇଯିବ। ତମେ ବେହୋସ ହେଇଯାଇଥିଲ? ହଁ ବାବା। ଏ ଦୁଃଖର ଖବର ହେ, ତମେ ବେହୋସ ବି ହେଇଯାଇଥିଲ। ବାବା। ହଁ। ମତେ ଜେଲ ନାଇଁ ହେଇଯା ତ? ମାନେ? ମାନେ ତାକର ମୃତ୍ୟୁଟା ମୋର୍ ହାତେ ଅଛେ। ଅଲେଖ ନିରଞ୍ଜନ। ହେମାଲ ହେଇଯିବ।